ମା ବାପାର ଛୋଟ ଭୁଲଟେ ଲାଗି ଗୁଟେ 10 ବର୍ଷ ଛୁଆକେ ଏନ୍ତା ଡିଜିଜଟେ ହେଇଛେ, ଯେନ୍ଟା କି ଟ୍ରିଟମେଣ୍ଟ କରବାଟା ବହୁତ ହି ମୁସ୍କିଲ ଆଉ ଏକ୍ସପେନ୍ସିଭ ଏ। ବିହା ହେବାର ଆଗୁନୁ ଯଦି ବି ତୁମେ ଇ ଟେଷ୍ଟ ନି କରବା ବେଲେ ତୁମର ଛୁଆକେ ବି ଇ ଡିଜିଜ ହେଇପାରେ। ଓଡ଼ିଶାରେ ଏନ୍ତା ବହୁତଟେ ପିଲା ଅଛନ୍ ଯେନ୍ ମାନକୁ କି ଜନମ ହୁନ୍ ସାରି ଇ ଡିଜିଜ ହେସି ଆଉ ସେମାନେ ଜୀବନ ସାରା ବହୁତ କଷ୍ଟେ ଜିସନ୍। ଆଉ ଇତାର ରିଜନ ହଉଛେ ସିକିଲ ସେଲ ଡିଜିଜ। ଇଟା ଗୁଟେ ଜନ୍ମଜାତ ଜେନେଟିକ ରୋଗ ଏ, ଯେନ୍ଟା କି ମା ବାପାଙ୍କର ଜିନ୍ ରୁ ଇ ରୋଗଟା ଏସି ଆଉ ଛୁଆକେ ବି ହେଇଏସି। ନର୍ମାଲି ଆମର ରକ୍ତ କଣିକା ବା RBC ଟା ଗୋଲ ଆକାରର ହେଇଥିସି, ଲେକିନ ଇ ଡିଜିଜ ଯାହାକେ ହେଇଥିସି ତାର ସେଲଟା ସିକିଲ ସେପ୍, ମାନେ ଦା ଭଲିଆ ହେଇଏସି। ଆଉ ଇ ଦା ସେପ୍ ର ସେଲଟା ଯେତେବେଲେ ରକ୍ତ ନଳୀ ମାନକେ ବ୍ଲକ କରିଦେସି, ତାପରେ ଆମର ବଡିରେ ବହୁତ ଭୟଙ୍କର ପେନ୍ ହେଇ ବସି, ବଡି ବହୁତ ଦୁର୍ବଳ ଲାଗି ବସି ଆଉ ଗ୍ରୋଥ ବି ହେଇ ନି ପାରେ। ଆଉ ଇଟାକେ ଟ୍ରିଟମେଣ୍ଟ କରବାଟା ବହୁତ ହି ଏକ୍ସପେନ୍ସିଭ ଏ, ଆଉ ବାର ବାର ତୁମର ବ୍ଲଡ କେ ସବୁବେଲେ ଚେଞ୍ଜ କରବାର କେ ପଡସି। ସବୁନୁ ଦୁଃଖର କଥା ଇଟା ଯେ ବହୁତ ଲୋକ ଇ ଡିଜିଜ ର କ୍ୟାରିୟର ଥିସନ୍, ଲେକିନ ଜାନି ନି ପାରନ୍। ବିହା ହେବାର ଆଗୁନୁ ଇ ଗୁଟେ ସିମ୍ପଲ ବ୍ଲଡ ଟେଷ୍ଟ କଲେ ତୁମର ଭବିଷ୍ୟତ ଆଉ ତୁମର ଛୁଆର ଭବିଷ୍ୟତରେ କେଭେ ବି ଇ ଡିଜିଜ ହେଇ ନି ପାରେ। ତ ଭିଡିଓ କେ ସେଭ୍ କରି କରି ସବକିର ନିକେ ସେୟାର କରିଦିଅ, କେଁ କି ଇଟା ଜଣେକର ଜୀବନ ବି ବଞ୍ଚେଇ ପାରେ। ଟେଷ୍ଟ ର ନାଁ ହଉଛେ ସିକିଲ ସେଲ ସ୍କ୍ରିନିଂ, ଯେନ୍ଟା କି ବିହା ହେବାର ଆଗୁନୁ ସବକେ କରବାର କଥା। ଆଉ ଭିଡିଓଟା ଟିକେ ବି ଇନଫରମେଟିଭ ଲାଗଲା ବେଲେ ମତେ ଫଲୋ ଟେ ବି କରବାର କଥା।